କାଣା ଧରିଛୁ ବେଟା? ଗାଡ଼ି ଧରିଛୁ? ଗାଡ଼ି କେନ୍ତା ଚଲାସନ୍? ଏକ୍ସନ୍ କର ତ। ଗାଡ଼ି କେନ୍ତା ଚଲାସନ୍? କେନ୍ତା ଗୁଡୁ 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 କରସୁ? ହାତକେ କରନୁ। ନାଇଁ, ନାଇଁ, ହେନ୍ତା ନାଇଁ ବେଟା, ସେ ଏନ୍ତା, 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 ଏନ୍ତା କରସୁ ଯେ। କର ତ, ହାତକେ। କେନ୍ ଗାଁ ଯିବୁ? ମାମୁ ଗାଁ ଯିବୁ? କାହାର ସାଙ୍ଗେ ଯିବୁ ବେଟା? କାହାର ସାଙ୍ଗେ ଗାଁ ଯିବୁ ବେଟା? କେନ୍ଟା ବୁଇ ହେଲା ଓ? କେନ୍ଟା ବୁଇ ହେଲା? ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ଆଜି ହଉଛେ 8 ତାରିଖ, ବାକି ମୋର୍ ଭିଡିଓଟା ହଉଛେ 6 ତାରିଖର। ଦେଖୁନ୍, ଇଟା ସକାଲୁ ସକାଲୁ ବେଲେ 8:30 ଏନ୍ତା ହେଇଥିଲାନ। ଆଉ ଥଣ୍ଡା ତ କେତନି କେତେ ଲାଗୁଛେ। ଇଟା ଖରାଥି ଥିଲେ ଏକା ଭଲ୍ ଲାଗ୍ସି। ଇଟା ଉପରକେ ଇଟା ଆସିଛୁଁ। ଆଉ ଇଟା ନିନି ଇଟା ଖେଲବା ଇହାଦେ ଘିଆ ଉପରେ ତାର୍ ଦିଦି ମାନକର୍ ସାଙ୍ଗେ। ଇଟା ଦେଖୁନ୍, ଖେଲସି। ଏ ନିନି, କାହାର ସାଙ୍ଗେ ଫୋନ୍ ଥି କଥା ହଉଛୁ? କେନ୍ଟା ଫୋନ୍ ରେ? ପପୁ ଦାଦା ସାଙ୍ଗେ? ପପୁ ଦାଦା ଘରେ ଅଛନ୍ ଆଉ? ହଁ, ହେଥି ଫୋନ୍ ଏ ହେଟା ଭେ। ବା, ଆମର୍ ନିନିର୍ ଆଧୁନିକ ଯୁଗର୍ ଫୋନ୍ ରେ ବୁଆ ଖପା ହଉଛି ରେ ନିନି। ଖପର୍ ଥି କଥା ହଉଛି ନା ଗା ନିନି? କେନ୍ତା ରଖୁଛେ ଦେଖ। ଦେଖୁନ୍, ଇଟା କିନି ନିନି ଉପରେ ଖେଲୁଛେ ଇଟା। ଆଉ ଫୋନ୍ ଥି ଇଟା କଥା ହଉଛେ ବଲବା, ଆଉ ହାଦୋ ପପୁ ଦାଦା, ପପୁ ଦାଦା ବଲସି, ଇଟା କଥା ହଉଥିସି ଫୋନ୍ ଥି ହେନ୍ତି। ଆଉ ଦେଖୁନ୍, ଆଜିର୍କା କିନି ମୁଇଁ ଗୁଟେ ନୂଆ ଜିନିଷ୍ର ରେସିପିଟେ ବତାମି। ଇଟା କିନି ଆପଣମାନକର୍ ସାଇଡ୍ରେ ଇଟା କାଣା କହେସନ୍ ଯେ ବତାବେ ଇ କନ୍ଦାକେ। ଇଟା କିନି ମେଟ୍ ତଲେ ଇଟା କୁଡ଼ଲେ ବାହାରିସି। ଆଉ ଅଧା ଆଡ଼େ ଜିଭି କନ୍ଦା ବଲସନ୍, ଅଧା ଆଡ଼େ ସୁରେନ୍ କନ୍ଦା ବଲସନ୍। ଆଉ ଆମେ ତ ଇଟାକେ ଜନ୍ତା କନ୍ଦା ବଲସୁଁ। ତ ଇଟା କିନି ଏନ୍ତା ମାସ୍ ଥି ଇଟା କୁଡ଼ଲେ ବାହାରିସି ଇଟା। ଇ ଶୀତ୍ ମାସେ ଇଟା ମିଲସି। ମେଟ୍ ତଲୁ ଲେ ଇଟା ସେ ତାର୍ ଗଛଟା ଟିକେ ମରିଗଲେ କୁଡ଼ୁସନ୍। ବେଲେ ଦେଖୁନ୍, ଇଟା ଭଜାଟା କେନ୍ତା ମସ୍ତ ବନିଛେ ଦେଖୁନ୍। ତ ଇଟା କେନ୍ତା କରି ବନାଲେ ହେବା ଦେଖୁନ୍, ମୁଇଁ ଇଟା ବତାମି। ପ୍ଲିଜ୍ ଭିଡିଓଟାକେ ପୁରା ଦେଖବେ। ଆଉ ଯଦି ଭଲ୍ ଲାଗଲେ ଲାଇକ୍ କରବେ। ଇଟା ଦେଖୁନ୍, ଏନ୍ତା କାଟିନେଲି କନ୍ଦାକେ ଇଟା। ଆଉ ସେଟାକେ ଛାଞ୍ଚି କରିକିନି ଭଜା ସାଇଜ୍ର କାଟିଦେମି ଏନ୍ତା। ଦେଖୁନ୍, ଇଟା ଏନ୍ତା ସାଇଜ୍ର ଇଟା ସବୁ କାଟି ଦେଇଛେଁ, ସବୁ ଛାଲି ଛଡ଼େଇ କରି। ଆଉ ତାପରେ ଭଲ୍ କରି ତାହାକେ ଦୁଇ ଥର ଧୁଇଦେମି। ଇଟାକେ କିନି ଭଜା ବନାଲେ ସିଝେଇ କରି ଭଜା ବନାବାର୍ ପଡ଼୍ସି। ବେଲେ ଇଟା ଦେଖୁନ୍, ତାହାକେ ତ ଭଲ୍ ସଫା କରି ଧୁଇ ନେଲି। ଆଉ ତାପରେ ଇଟା ପେନ୍ ଫୁଟିଗଲା, ଇଟା କରେଇ ଥି ପେନ୍ ବସେଇ ଦେଇଥିଲି। ବେଲେ ଇଟା ତାପରେ ସବୁକେ ଲଗେଇ ନେଲି, ଆଉ ଥାଲି ଗୁଟେ ସେଟାକେ ଢାପିଦେମି, ଯେନ୍ତା ସେଟା ବଢ଼ିଆ କରି ସିଝିଯିବା। ଆଉ ହେତ୍କି ଭିତରେ କିନି ସିଝବାର୍ ତକ୍ ଲେ ଇଟା ପିଠଉ ଇଟା ବାଟି ଦେଇଛେଁ, ଅଲୁଆ ଚଉଲ୍ର ଇଟା ପିଠଉ। ଅଲୁଆ ଚଉଲ୍କେ ବୁତୁରେଇ କରି ରଖିଥିଲି। ଆଉ ତାପରେ ସେ ମସଲା ଇଟା ବାହାର୍ କର୍ମା ଇଟା। ତ ଇଟା ପିଠଉ ଥି କିନି ନୁନ୍ ଦେଇଦେଲି ଯେତେ ଲାଗ୍ବା, ଆଉ ତାପରେ ହଲ୍ଦି ପାଉଡର୍ ଆଉ ମିର୍ଚା ଗୁଣ୍ଡ ଟିକେ ଇଟା ଏଥି ଦେଇଦେଇଛେଁ। ତାପରେ କଲର୍ ଭଲ୍ ଦିସ୍ବା ବୋଲି ଇଟା କଲର୍ ପାଉଡର୍ ଟିକେ ଇଟା ଦେଇଦେଇଛେଁ। ତାପରେ ବଟା ମସଲା ଦେଖୁନ୍, ଇଟା ସବୁକେ ଦେଇକରି କିନି ଭଲ୍ କରି ସେଟାକେ ଗୁଲି ନେମା। ପେନ୍ ଦେଇକରି ଇଟା ଗୁଲି ଦେଲି ଦେଖୁନ୍। ଯେତ୍କି ଲାଗ୍ବା ବଲୁନ୍ କହୁନ୍ ତ, ବେଲେ ସେ ବେଶୀ ମୁଟା ନି କି ବେଶୀ ପାତଲ୍ ନି, ଏତ୍କିରି ଇଟା ତାର୍ ସେ ପିଠଉଟା ରହେବା। ଆଉ ସିଝି ସାରଲା ପରେ ଦେଖୁନ୍, ଇଟା ଗୁଟେ ଥାଲିରେ ସବୁ କାଢ଼ି ନେଲି। ତାପରେ କିନି ଇଟା ଚଟୁ ବସେଇ କରି ଇଟା ଚଟୁ ଗରମ୍ ହେଲା କି ତେଲ୍ ଇଟା ଦେଇକରି ପହେଲା ତ ତେଲ୍ ଦେଇଦେମି। ଆଉ ତାପରେ ସେ ପିଠଉ ଥି କିନି ଇଟା ସବୁକେ ବୁଥି ବୁଥି କରି ଇଟା ଲଗେଇଦେମି ଚଟୁ ଥି। ଦେଖୁନ୍, ଇଟା ସବୁକେ ଇଟା ପକେଇ କରି ଏନ୍ତା ଗୁଟେ ଗୁଟେ କରି ଇଟା ପିଠଉ ଥି ବୁଥି କରି ଇଟା ଦେଇ ଦଉଛେଁ ଇଟା। ହେନ୍ତା କରି ସବୁ ଦେଇଦେମି ଇଟା। ଗୁଟେ ଚଟୁରେ କିନି ଭଜା ଯେତ୍କି ଧରବା ଇଟା ଗୁଟେ ଗୁଟେ କରି ଦେଇନେଲି। ଆଉ ତାପରେ ସେଥି ଥାଲି ଗୁଟେ ଢାପି କରିକିନି 2-3 ମିନିଟ୍ ଛାଡ଼ିଦେମା। ଆଉ ଦେଖୁନ୍, 2-3 ମିନିଟ୍ ଇଟା ହେଇଗଲା ପରେ କିନି, ତାପରେ ଇଟା ଅଲଗେଇ କରି ଦେଖଲି ଗୁଟେ ସାଇଡ୍ ହେଲାନ କେଁ ବୋଲିକରି ଯେ, ଦେଖୁନ୍, ଇଟା ହେଲାନ। ଆଉ କିନି ଇଟା ହେନ୍ତା ସବୁକେ ଇଟା ଉଲ୍ଟେଇ ନେମା ଇହାଦେ। ଆଉ ତାପରେ ଇଆଡ଼୍ ସିଆଡ଼୍ ଫେର୍ ସବୁକେ ଉଲ୍ଟେଇ କରିକିନି, ଇଆଡ଼୍ ସିଆଡ଼୍ ଟିକେ ଉଲ୍ଟେଇ ଉଲ୍ଟେଇ ହେନ୍ତା ଭାଜୁଥିମା। ଦେଖୁନ୍, ଇଟା ଭଜାଟା ରେଡି ହେଇଗଲା। ଆଉ ଇ ଭଜା କିନି ବହୁତ୍ ବଢ଼ିଆଁ ଲାଗ୍ସି। ଆଉ ଏନ୍ତା ଜିନିଷ୍ ମାନେ ତ ମିଲେ ନେଇ ସବୁବେଲେ। ତୁନ୍ ଶାଗ୍ ତ ହେନ୍ତେ ସବୁ ବଜାରେ ସବୁଦିନେ ମିଲୁଛେ, ବାକି ଇ ଜିନିଷ୍ ମାନେ ଟିକେ ନାଇଁ ମିଲେ। ତ ଇଟା ଖାଏବାର୍ କଥା ଇ ଜିନିଷ୍ ମିଲଲେ। ଆଉ ଆପଣମାନେ କାଣା କହେସନ୍ ଯେ ଇଟାକେ ବତାବେ, ଇ କନ୍ଦାକେ, ଇ କନ୍ଦା ଭଜାର ରେସିପି କେନ୍ତା ଲାଗଲା ଯେ ବି ବତାବେ। ଦେଖୁନ୍, କେନ୍ତା ବଢ଼ିଆଁ ଦିଶୁଛେ ଭଜା, ସବୁକେ ହେନ୍ତା କରି ଭାଜି ଦେଲୁଁ। ଦେଖୁନ୍, ତାର୍ କଲର୍ଟା କେନ୍ତା ସୁନ୍ଦର୍ ପୁରା ଦିଶୁଛେ। ତାପରେ କିନି ଇଟା ହେ ଦିନର୍ ଭିଡିଓ ଏନ, ବେଲେ ହଉକା ଇଟା ନିନି ଆମର୍ ଖେଲୁଛେ ଛୁଆମାନକର୍ ସାଙ୍ଗେ ଦେଖୁନ୍। ଆଉ ତାହାକେ ମୁଇଁ ଇହାଦେ ଇନ ଚାହା ଆଉ ବିସ୍କୁଟ୍ ଖୁଏଇଦେମି। ସେ ନା ଖାଏବାର୍ ତେଲେ ବେଲେ ଛୁଆମାନକର୍ ସାଙ୍ଗେ ଥିଲେ କିନି, ଖେମି ବି ନା ବଲେ ଖେଲୁଥିସି ଆରାମସେ। ଆଉ ଇଟା ତାହାକେ ଚାହା ଆଉ ବିସ୍କୁଟ୍ ଇଟା ମୁଇଁ ଖୁଏଇ ଦଉଛେଁ। ବେଲେ ଇନ ସାଙ୍ଗେ ଖେଲି ଖେଲି କରି ଖାଉଛେ ନିନି। ଇଟା ଦେଖୁନ୍, ବେଲ୍ ବୁଡ଼ି ଯାଇଥିଲାନ, ଆଉ ନିନିକେ କିନି ଇଟା ମୁଇଁ ସେକବାର୍ ଲାଗି ଜୁଏଇ ଆନିଛେଁ। ବେଲେ ଘି ଇଟା ସବୁଆଡ଼େ ପହେଲା ମଖେଇ ନେଲି, ତାର୍ ଗୁଡ଼େ ହାତେ ତଲି ପାଦେ କରି, ଆଉ ତାପରେ ଇଟା ସେକି ଦଉଛେଁ, ଜୁଏଥି ଟିକେ ଦେଖେଇ କରି। ବେଲେ କିନି ସେକିଦେଲେ ଥଣ୍ଡା କମି ଯାଏସି। ଆଉ ମୁଇଁ ଘି ଏକା ମଖାସିନ ଗୁଡ଼େ ହାତେ ତାର୍, ଥଣ୍ଡା ହେଲେ କି। ଆଉ ଥଣ୍ଡା ହେଇଯାଇଛେ ଯେ ଆମର୍ ନିନି ଖାଏବାର୍ ଲାଗି ବି ଟିକେ ମନ୍ ନାଇଁ କରବାର୍। ଭଲ୍ କରି କିଛି ଜିନିଷ୍ ନାଇଁ ଖାଏବାର୍ ଇଟା। ଏଇଟା ଛୁଆମାନେ ଅଛନ୍ ବୋଲିକରି କଲେ କଲେ ଅଛେ, ନାଇଁ ହେଲେ ତ ସେକି ବି ନାଇଁ ହୁଏ, କେତେ ବିତ୍ବିତା କରି ପକାସି। ଇଟା ଦେଖୁନ୍, କଲେ କଲେ ଅଛେ। ଆଜିର ଭିଡିଓଟା କିନି ଏତ୍କି ନ। ଆଉ ଯଦି ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରିଦେବେ। ତ ଭିଡିଓକେ ଇନ ରଖୁଛୁଁ, ଟାଟା। ଟିକେ ଜୁଏଥି ସେକିଦେମି, ଥଣ୍ଡା କମିଯିବା। ଆଜିରକା ଟିକେ ଏଇଟା ନାକର ପେନ୍ ବାହାରି ଯାଉଛେ ନା ମିଟୁ। ଏଇଟା ମୋର୍ ସୁନା ବେଟା କେନ୍ଟା? କେନ୍ଟା ଗୋ? ଦେଖା ତ। ମୋର୍ ସୁନା ବେଟା କେନ୍ଟା? ମୋର୍ ସୁନା ବେଟା, ଆଉ ମୋର୍ ରାନୀ, ମୋର୍ ରାନୀ, ମୋର୍ ରାନୀ ଯେ। ଲେ, ମତେ ଆପାଟେ ଦେ ଦେ। ଏ ବେଟା, ମତେ ଆପାଟେ ଦେ ଦେ। ଆଉ ଗୁଟେ। ଏ ହଁ, ହେନ ଦେ ଦେ। ଆଉ ଗୁଟେ। ଆଉ ଗୁଟେ। ହଁ, ଦେ ଦେ।